ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଇଟା ଦେଖୁନ୍, ଗୁଟେ ନ୍ୟୁ ବ୍ଲଗ୍‌କେ ବହୁତ ସାରା କା ସ୍ୱାଗତ। ଆଉ ଆଜିକା ହଉଛେ ଗୁରୁବାର। ମୁଇଁ ସକାଲୁ ସକାଲୁ ଉଠି ପଡଲିନ, ଆଉ ତା ବାସନ ବୁସନ ଧୋଇକିରାକି ଭଏସ୍ ଓଭର ଦେଲା ବେଲେ ଇଟା ମତେ ଫସେଇ ଦଉଛନ୍। ତାକର୍ ସକ୍ସକେ ପିନ୍ଧବାର୍ ଛାଡ଼ିକିରି ସେ ନନୀର୍ ସକ୍ସ ପିନ୍ଧି ଦଉଛନ୍ ଆମର୍। ତ ଇଟା ବାସନ ବୁସନା ଧୁଇ ପକାଲି ଆଉ ଦୀପ୍ ଦୁପା ସଜାଡୁଥିଲି ସକାଲୁ ଗାଧି ଗୁଧା କରି, ଆଉ ଝୁଟି ଝୁଟା ବି ମୋର୍ ପକେଇ ସାରି ଦେଇଛେନ। ତ ଚାଲୁନ୍, ମୁଇଁ ପୂଜା କରବି ଏକା। ଦେଖୁନ୍, ମୋର୍ ପୂଜା ପୂଜି ସାରିଦେଲିନ, ପୂଜା କରିକେ କା। ଆଉ ଇଟା ନଡ଼ିଆ ନେଇଛେଁ କା, ଏବେ ଖିରି ବନା ହେବା, ଆଉ ମା ଲାଗି ପିଠା ହେବା, ଭୋଗ ଛଡ଼ାବି ଯେ କା। ମୋର୍ ଖିରି ହେଇଗଲା, ଆଉ ଇଥି ପଡ଼ିଛେ ନଡ଼ିଆ, ଗୁଜୁରାତି, ବାଦାମ, ଆଉ କାଜୁ, ଚିନି। ଏଟା ପିଠା ବନବା ଆମର୍। ନୂଆ ହାଣ୍ଡିରେ ରାନ୍ଧୁଛେଁ। ଓ। ରହ, ସାରି ଦେସି, ଦେବି, ରହ।